ଇହାଦେ ଗାଧି ଗୁଧା କରି ରେଡି ଫ୍ରେଶ୍ ଖାଉଛେ। ଆଉ ତାର୍ ଲାଗି ସାବୁଦାନା ପାପଡ଼ ବି ରେଡି ହେଇଗଲା। ଖେଇ ଦେଖ ବାବୁ, କେନ୍ତା ଲାଗ୍ବା ତୋର୍। କାଟବୁ ତୋର୍ ବାଲ୍। ପହେଲା ସାବୁଦାନା ଟିକେ ଟେଷ୍ଟ କର୍, କେନ୍ତା ଲାଗୁଛେ ଯେ। ତୋର୍ ଲାଗି ବନେଇଛେଁ। ଭଲ୍ ହେଇଛେ? କେନ୍ତା ଲାଗୁଛେ? ହେଁ? ଲାଲ୍ କାଁ ହେଇଛେ? କଲର୍ ଦେଇଛେଁ। ଏଥର ବନାମି, ଧଲାଟା ବନାମି। କଲର୍ ଦେଲେ ଭଲ୍ ଦିଶି ନା? ସବୁ କଲର୍ ମିଲସି। ଯେ ବାଲ୍ ନି କାଟୁନ? କାଟମା ଯେ ବିହାରେ ଗଲା ବେଲେ। ବିହାରେ ଗଲା ବେଲେ। ଛୋଟ୍ ଛୋଟ୍। 2 ଦିନ ପହଲା କାଟମା। ଆଉ ତୋର୍ ନାନୀ ଆଜକା ଆସ୍ବା, ଆମର୍ କ୍ରିଷ୍ଣା ବିଟିଆ ରାନୀ, ଆଉ ଆମର୍ ଦୁହି ଛୁଆ ନାଇଁ ଥାଇ ଯେ ଆମର୍ ଘରଟା ପୁରା ଛିନା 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 ଲାଗୁଥିଲା। ଆଉ ମୋର୍ କ୍ରିଷ୍ଣା ଫିର୍ ପଲେଇ ଆସ୍ବା। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଏଟା କିନି ସୋମବାର ଦିନ 3 ତାରିଖର ଭିଡିଓ ଏ। ତ ଆମେ ଏଟା ପଦମପୁର ଯାଉଥିଲୁ। ଆଜ୍ ଆମର୍ LIC ଅଫିସ୍‌ରେ ମିଟିଂ ଥିଲା, ତ ମିଟିଂ ବି ଆଟେଣ୍ଡ ନାଇଁ କଲେ ତ ନାଇଁ ହୁଏ, ତ ସବୁ ଜାନବାର୍‌କେ ପଡ଼୍ସି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓକେ। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରିଦଉନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର୍ ବି କରୁନ୍। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ। ତ ଏଟା ଭିଡିଓ ଟିକେ ବନାଲି ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ତ ତିନ୍ ଜଣ ଯାଇଥିଲୁ ଆଉ ବାଟେ ପଦମପୁରରେ ବି ଆଉ ଜଣେ ଗଲେ। ତ ଏଟା ପଲସା ଫୁଲ୍ ଦେଖୁନ୍ କେନ୍ତା ସୁନ୍ଦର୍ ପୁରା ଫୁଟିଛେ, ପୁରା ଲାଲ୍ ଜର୍ ଜର୍ ପୁରା ଗଛ୍ ମାନେ, କେତେ ବଢ଼ିଆ ଦିଶୁଛେ ଭିଉ ପୁରା କେତେ ସୁନ୍ଦର୍। ଆଉ ଆଜ୍ କିନି ମେଟ୍ରିକ୍ ପରୀକ୍ଷା ବି ହଉଥିଲା, ତ ଦେଖୁନ୍ କେତେ ଭିଡ଼ ମେଟ୍ରିକ୍ ପରୀକ୍ଷା ଲାଗି, ପୁରା ଯେତ୍କି ଭିଡ଼୍ ଯେ କିନି ରୋଡ୍ ପୁରା ଜାମ୍ ହେଇଯାଇଥିଲା। ତ ଏଟା ଟିକେ ଭିଡିଓ ବନେଇଛେଁ। ତ ଆଉ ଦିନେ ଅଛେ ମେଟ୍ରିକ୍ ପରୀକ୍ଷା, ତ ବରଷଟାକର୍ ପାଠ୍ ପଢ଼ା। ତ ଯେତ୍କି ସେ ଛୁଆମାନେ ଏକ୍ଜାମ୍ ନାଇଁ ଦେବେ, ତାକର୍ ପେରେଣ୍ଟସ୍ ମାନେ ଆସିକରି ପୁରା ଭିଡ଼୍ ଜମେଇ ନେଇଥିସନ୍ ନ। ସବୁ ଜାଗାରେ ସବୁଦିନି ନ ମେଟ୍ରିକ୍ ଏକ୍ଜାମ୍‌ରେ ଏନ୍ତା ଭିଡ଼୍ ହେସି। ତ ଏଟା ପହଞ୍ଚି ଆସ୍ଲୁ ଆମେ LIC office. କେତେ ସୁନ୍ଦର୍ ଆମର୍ LIC ଅଫିସ୍‌ଟା ହେଇଛେ, ବହୁତ୍ ବଢ଼ିଆ। ସବୁଆଡ଼େ ପାର୍କ ଅଛେ, ବହୁତ୍ ବଢ଼ିଆ ଲାଗ୍ସି। ତ ମିଟିଂ ସରିଥିଲା ନ କିନି ବେଲେ ଏଟା ଟିକେ ଭିଡିଓ ବନାଲି ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଆଜକା ହଉଛେ 4 ତାରିଖ, ଆଉ ଇହାଦେ ବାଜିଲାନ 11:30, ଆଉ ଦିନ ହଉଛେ ମଙ୍ଗଳବାର। ତ ମୁଇଁ ଗାଧି ଗୁଧା କରି ଆସ୍ଲି, ଆଉ କିନି ପଖାଲ୍ ଦୁଇଟା ଓହ୍ଲେଇଛେଁ, ଆଉ ଇଟା ଖଟା ବନଉଛେଁ। ତ ଚାଲୁନ୍ ଫିର୍ ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ଫିର୍ ଦେଖମା ଆଜିର ଭିଡିଓ। ଆଉ ଏଥିରେ କିନି ମୁଇଁ 2 ଦିନର ଭିଡିଓକେ ଏଡ୍ କରିଛେଁ। ତ ଭିଡିଓଟା ଟିକେ ଛୋଟ୍ ଛୋଟ୍ ଅଛେ, ତ ଛୋଟ୍ ହେଲେ ବି ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କିନି ପଖାଲ୍ ତ ଓହ୍ଲେଇ ଦେଲି ନ, ଏଟା ପତାଲି ଖଟା ଆଉ ଚିପ୍ସ ବନାମି ବୋଲି କିନି ଏଟା ପହେଲା ପତାଲି ଖଟାକେ କରିନେଲି। ତାର୍ ପରେ ସବୁ ଚିପ୍ସ ବନାବାର୍ ଲାଗି ଫୁଲକୁବି, ଆଲୁ, ମାଖନ୍‌କେ କିନି କାଟିକରି ରଖିଥିଲି। ଆଉ କିନି ଚାଉଲ୍ ଦୁଇଟା ବତୁରେଇ ନେଇଥିଲି, ତ ସେଥି ଜିରା, ସୁର୍ଷୋ, ଲେସୁନ୍, ମିର୍ଚା ଦେଇକରି ବାଟିକରି ରଖିନେଇଥିଲି। ତାର୍ ପରେ ଗାଧି ଗଲି, ଗାଧି କରି ଆସ୍ଲି, ଆଉ କିନି ରାନ୍ଧି ବସ୍ଲି ନ। ତ ମୋର୍ ମୁଡ଼୍ ଟିକେ କିନି କେନ୍ତା ଯେ କିନି କିନ୍ଦ୍ରାଲା କିନ୍ଦ୍ରାଲା ଲେଖେଁ ଲାଗୁଥିଲା। ହେନ୍ତା ମଝି ମଝି ହେନ୍ତା କିନ୍ଦ୍ରାସି କେନ୍ତା ଯେ କିଏ ମୁଇଁ ବି ଜାନି ନାଇଁ ପାରେ। ବାକି ନବରତ୍ନ ତେଲ୍ ଦୁଇ ତିନିଟା ଆନ୍ଲି ଆଉ କିନି ମୁଡ଼େ ପୁରା ବୁଦବୁଥା ତେଲ୍ ମାଖିଦେଲି ବେଲେ କିନି ଟିକେ ମିତାଲ୍ ଭଲ୍ ଲାଗ୍ଲା। ତ ଏଟା ସବୁ କାଟିକରି ରଖିଥିଲି ଆଉ ଚୁଲ୍ହି କିନି ପଖାଲ୍ ଦୁଇଟା ଓହ୍ଲେଇଥିଲି। ତ ଜୁଏ ବି ଖପି ଯାଇଥିଲା ନା ବେଲେ କିନି କଧରା ଲାଗୁଥିଲା। ତ ଏଟା ଗ୍ୟାସ୍ ନୁ କିନି ଏଟା ପହେଲା ଖଟାଇ କରିନେଲି, ତାର୍ ପରେ ଏଟା ଚିପ୍ସ ମାନଙ୍କୁ ଛାନି ନଉଛେଁ। ଆଉ ଚିପ୍ସ ମାନେ କିନି ଗରମ୍ ଗରମ୍ ଖାଏବ ବେଲେ ଯାଇ ଭଲ୍ ଲାଗ୍ସି, ଆଉ ଥଣ୍ଡା ହେଇଗଲେ ଟିକେ ଭଲ୍ ନାଇଁ ଲାଗେ। ତ ଆମର୍ ଛୁଆମାନେ ବି ତ, କ୍ରିଷ୍ଣା ତ ନାଇଁ ଆସିଥେଁ, ତାକର୍ ଛୁଆମାନଙ୍କର୍ ଏକ୍ଜାମ୍ ଚାଲିଛେ, ବାବୁ ଘରେ ଥିଲା, ତ ଲେଟ୍‌ରେ ଖାଏସୁଁ ବେଲେ ଏଟା କିନି ଶସ୍ତା କରୁଥିଲି ନ। ତ ଆଜ୍ ବନେଇଥିଲି ଦହି ପଖାଲ୍। ତ ଦହିଟା କିନି ମଝିଆ ନାନୀ ଘରେ ପାଇକମାଲ୍ ଯାଇଥିଲେ ବେଲେ ଆନି ନେଇଥିଲେ ଦହି ପୁଡ଼ିଏ। ତ ଏଟା ଲେସୁନ୍, କଞ୍ଚା ମିର୍ଚା, ମେସିଙ୍ଗା ପତର୍ ଆଉ ସୁର୍ଷୋ ଟିକେ ଦେଇକରି ପହେଲା ଲେସୁନ୍ ଏଟା ସବୁକେ ଭାଜି ଦଉଛେଁ। ଆଉ ଇଆଡ଼େ ପଖାଲ୍ ବି ହେଇଗଲାନ ରେଡି। ତ ଏଟା ବାବୁ ଆଉ ଆମର୍ କ୍ରିଷ୍ଣା ଖାଇ ବସିଥିଲେ, ତ କ୍ରିଷ୍ଣାର ଭିଡିଓ ନାଇଁ ବନେଇନ। ଆଉ ଦେଖୁନ୍, ଏଟା ଯେନ୍ ପରଝିଥିଲି, ସବୁ ଏଟା ବାବୁ ମିକ୍ସ କରି କରି ଖାଉଛେ। ତ ଆଜିର ଭିଡିଓ ଏତ୍କି, ଭିଡିଓକେ ଇନୁ ରଖୁଛେଁ। ଟାଟା।